ତିନ୍ ଶାଲା ମାନେ ସକାଲୁ ସକାଲୁ ଉଠସୁଁ ଆଉ ମୁଗଫୁଲି ରୁପି ଯିବାର୍ ଲାଗି ଇଟା ଆମେ ରେଡ଼ି ହେସୁଁ। ମୁଇଁ ବି ରେଡ଼ି ହେଇଯାଏସିଁ, ଆଉ ଆମର୍ ଚାନ୍ଦିନୀ ମ୍ୟାଡ଼ାମ୍ ବି ରେଡ଼ି ହେଇଯାଏସନ୍, ଆର୍ ଆମର୍ ଗାଡ଼ିରେ ବସି ମୁଗଫୁଲି ରୁପବାର୍ ଜାଗାକେ ଆମେ ପଲେଇ ଯାଏସୁଁ। ତିନ୍ ଲୋକ୍ ସବୁ ଲୋକ୍ ପହଞ୍ଚିସୁଁ ସେନିକେ। ଆଉ ଆମେ ପହଞ୍ଚିଲା ପରେ ଆମର୍ ଚାନ୍ଦିନୀ ମ୍ୟାଡ଼ାମ୍ ବସ୍ତାକେ ନେଇକରି ସେ ପାଖକେ ଯାଏସନ୍, ଯେନ୍ ପାଖେ ମୁଗଫୁଲି ରୁପା ହେବା ସେ ପାଖକେ ପଲେଇ ଯାଏସନ୍। ସେ ପାଖେ ପହଞ୍ଚିଲା ପରେ ସବୁ ଲୋକ୍ ରେଡ଼ି ହଉଥିସନ୍ ଇଆଡ଼େ ମୁଗଫୁଲିକେ ରୁପବାର୍ ଲାଗି। ଆଉ ପହଞ୍ଚିସୁଁ, ଦୁଇଟା ଶାଲା ମାନେ ଯେ ସେ କପର୍‌କେ ଆନୁଛନ୍ ଯେ ଆନି ନି ପାରବାର୍ ନେ, ପୁରା କେତେ ମୁସ୍କିଲ୍‌ରେ ଦେଖୁଛ ତ କେନ୍ତା ଆନୁଛନ୍। ଆମେ ସକାଲୁ ସକାଲୁ ଚା ଫେର୍ ପିଇ ଦେସୁଁ, ଆନି ଦେଇଥିସନ୍ ଯେ। ଚା ପିଇ ସାରିଲା ପରେ ଆମେ ସବୁ ଲୋକ୍ ରେଡ଼ି ହେଇଯାଏସୁଁ। ଆର୍ ମୋର୍ ଶାଲା ଇଟା ଯେ ସେଟା ବେଟୁଛେ ଲୁଟା ମାନେ। ଆଉ ଆମର୍ ଚାନ୍ଦିନୀ ମ୍ୟାଡ଼ାମ୍ ଯେ ଦେଖୁଛ ତ ମତେ ଇଟା ମୁଗଫୁଲି ରୁପି ଲାଗବ ବୋଇଲା, ଆଉ ଟାବଲ୍‌ରେ ଇଟା ଦଉଛେ ମତେ। ତ ଆମର୍ ଶାଲା ମତେ ବି ଟାବଲ୍ ଗୋଟେ ଇଟା ମୁଗଫୁଲି ଦଉଥିସନ୍। ଆଉ ମୁଇଁ ବି ରୁପବାର୍ ଲାଗି ବହୁତ ଏକ୍ସାଇଟମେଣ୍ଟ ହଉଥିସି। ଆଉ ଦେଖ, ମିଞ୍ଜାକେ ଟିକେ ଦେଖେଇ ଦେସି। ଆଉ ଇଟା ହଉଛେ ନଙ୍ଗଲ୍ ମାନକେ ଏନ୍ତା ଦିଆ ହେସି ବୋଲିକରି ଇଟା କହୁଛନ୍ ଯେ ମୁଇଁ ଶୁନୁଛେଁ ମନ୍ ଧ୍ୟାନରେ, ଆରୁ ସବୁଆଡ଼େ ଟିକେ ମୋବାଇଲ୍ କେନ୍ଦ୍ରେ ଅଛେ। ଇଟା ମୋର୍ ଶାଲା ଜଗଦୀଶ ଶାଲା ଯେ ଇଟା ଦେଖୁଛୁ ତ କେନ୍ତା ବେଗ୍‌କେ ଧରିକରି ମୁଇଁ ଏକଲା ରୁପମି ଗୁଟେ ବେଗ୍ ବଏଲା ଆର୍ ଏକଲା ଧରିଛେ। ଆଉ ଇଆଡ଼େ ଯେ ମୋର୍ ମାମୁଁ ମାନେ ହିଆଡ଼େ ନଙ୍ଗଲ୍ ଜୁତୁଛନ୍। ମୁଗଫୁଲି ରୁପି ରୁପା ଦେସୁଁ ଆର୍ ଆମେ ପଲେଇ ଆଏସୁଁ ଘରକେ।